ହ୍ୟାଲୋ ସାଙ୍ଗମାନେ, ଆଜି ମୋର୍ ଗୋରୁ ଚରେଇବାର ପାଳି ଅଛି। ମୁଁ ଏବେ ଗୋରୁ ଚରେଇବା ପାଇଁ ଯାଉଛି। ମତେ ଦେଖିପାରୁଥିବେ, ଇଆଡ଼େ ମୋର୍ ଗୋରୁ ଗୁହାଳ ଅଛି। ଏଟା ଗୋରୁ ବାଡ଼ି। ହଷ୍ଟେଲ ଗାଁରେ ରହିଲେ ନି ବଲ୍, ଗାଁରେ ଥିଲେ ବଡ଼େ କାମ କରା କରା। ତ ଇଆଡ଼େ ରହିଲା ମୋର୍ ଗୋରୁ ଗୁହାଳ। ରାଖ ମଜୁ। ରାଖ ମାର। ତ ମତେ ଦେଖିପାରୁଥିବେ, ଆଜି ମୋର୍ ଗୋରୁ ଚରେଇବାର ପାଳି। ଏଟା ରହିଲା ଆମର୍ ଘର୍। ନେଟୱାର୍କ। ଆସ, ଆସ, ମୋର୍ ସାଙ୍ଗେ ଗୋରୁ ଚରେଇ। ଦେଖିପାରୁଥିବେ, ସବୁକା ଗୋରୁ ଚରେଇ ଯାଉଛନ୍ ଏତ୍କି ଦୁଇଟା ପାଇଁ। ଏବେ ମୁଁ ପହଞ୍ଚି ଯାଇଛି ଗୋରୁ ମାନଙ୍କର ଆଡ୍ଡା, ଯୋଉଟା କି ଗୋରୁ ବଳଦ ମାନଙ୍କର ଗ୍ରୁପ୍। ତ ଏଠି ଗୁଟେ ଜାଗାରେ ଗୋରୁ ବଳଦ ଗୋଟ ହେଇକିନା ରହିଯାନ୍। ଯୋଉ ଯୋଉ ଅଧା ଲୋକ ଆସି ନାଇଁ ଗୋରୁ ଚରେଇବା ପାଇଁ। ତ ଏତ୍କି ଗୁଡ଼ା ଗୋରୁ ବଳଦ କେ ମକେ ନା ଜଙ୍ଗଲ ପାଖରେ ଅଟକେଇକେ ପଡ଼ବ। ଆଉ ଖାଲି ପାଠ ପଢୁଛେଁ ବୋଲି ନାଇଁ ୟା, ମୁଇଁ ଘରର ସବୁ କାମ କରେ। ବାସ୍ ଆଜି ଟିକେ ସବୁ କାମ କରୁଛନ୍, ସେଥିପାଇଁ ଗୋରୁ ଚରେଇବା ପାଇଁ ଆସିଛି। ଦେଖିପାରୁଥିବେ ଆପଣମାନେ, ଇଆଡ଼େ ଏତ୍କି ଗୁଡ଼ା ଗୋରୁ। କେମିତି ଅଛେ? ଭଲ ଅଛେ ନା ଖରାପ ଅଛେ? ମୁଇଁ ଦେଖି ନାଇଁ ସେମାନକେ। ତ ଆପଣମାନେ ଭାଇ, ଆମକୁ ନା ଦୁଇ ଭାଗ କରିଦେନେ ଗୋରୁ ଛେଳି ଚରେଇବା ପାଇଁ। ସିଆଡ଼େ ଦେଖିପାରୁଥିବେ ମୋର୍ ପଛେ ଆଡ଼େ, ସିଆଡ଼େ ଗୋରୁ ଚରେଇନେ ଆଉ ଆମକେ ଛେଳି ଗାକେ ଦେଇଦେନେ। ମୋର୍ ପଛେ ଆଡ଼େ ଛେଳି ଗା, ଏଠୁ ଯଦି ଗୁଟେ ବି ଛେଳି ହଜି ଯାଏ ନା, ଆମକେ ହେଭି ରାଗ ମେନ୍। ତ ସେଥିପାଇଁ ଛେଳି ଗାକେ ଧ୍ୟାନ ସେ ଚରେଇକେ ପଡ଼ିଆ। ଗୁଟେ ଛେଳିଟାକେ ବିକଲେନି, ନାଇଁ, କାଟିକିନା ବିକମୁ ବେଲେ 20-25 ହଜାର ବାହାରି ଯାଏ ଆରାମ ସେ ମାଂସ। ତ ଦେଖିପାରୁଥିବେ, ଛେଳି ଗାକୁ ଆମକୁ ଦେଇ ଦେଇଛନ୍ ଚରେଇବା ପାଇଁ। ସେ ସାଇଡ୍ ଦେଇ ନେଇ ଗଲେ ଗୋରୁ ଆଗେ, ଯାଅ ଯାଅ ତମେ ପିଲା ଛୁଆ, ତ ଛେଳି ଗାକେ ଚରେଇବ। ତ ଏମାନଙ୍କର ପେଟ୍ ନା ଜଲ୍ଦି ପେଟ୍ ଭର୍ତ୍ତି ହେଇଯାଏ, ସେଇଥିପାଇଁ ଆମକେ ଦେଇଦେନେ। ନାଇଁ, ଏମାନଙ୍କର ପେଟ୍ ଭର୍ତ୍ତି ହେଇଯା, ବସି ଦେଇତା, କିଛି ଟେନସନ୍ ନେବାର ନାଇଁ, ଆରାମ ସେ। ଏଇ ଛେଳିଟା ନା ସବୁ ବର୍ଷ ମକେ ହଇରାଣ କରେ ଚରେଇକେ ପାଇଁ। ଖାଲି ପାଖେ ପାଖେ ଦୌଡ଼ିଆ, ହାଇକା ଏତେ ଗୁଡ଼େ ଯାଉଛନ୍ ସିଆଡ଼େ, ଇଏ ଖାଲି ପଛରେ ନି ସବୁବେଳେ ରହୁଥାଏ। କାର ଛେଳିଟା କେଜାଣି, ଥରେ ତ ପାଣିରେ ଏଇ ତାର ବାବା କାଚି ଦେଲା ବାଣ୍ଡେ, ଥଣ୍ଡା ଲାଗୁଥାଏ, ବ୍ୟାଟ୍ କହିଦିଏ ବାଗା। ଏଇ ତାର ବାବା, ଏଇ ପିଲାଟାର ତାର ବାବା, ଆଜି ତାର ଧାନ କାଟୁଛି ବୋଧେ, ଆଉ ସେଥିପାଇଁ ତାକେ ବଟେଇ ଦେଇଛନ୍ ଛେଳି ଚରେଇକେ। ଏ ଟେଡ଼ିଂ ବାଲାଟା କାର ଛେଳିଟା ଯେ ଖାଲି ବଡ଼େ ହଇରାଣ କରେ। ମୁଁ ଏବେ କାଜୁ ବାଗାନରେ ଛେଳି ଚରଉଛି, ଆଉ ଆମର କାଜୁ ବାଗାନରେ ଏତେ ଗୁଡ଼େ ବୋରୱେଲ ଗା ଅଛି ଏମିତିକା, ଦେଖିପାରୁଥିବେ ଆପଣମାନେ। ପଛଆଡ଼େ ଏମିତି ବୋରୱେଲ ଗା ଅଛି, ତ ସେଇଠି ବି ଅଛି, ଆଗରେ ବି ଅଛି, ତାପରେ ସେଇ ପାଖରେ ବି ଅଛି, ତାପରେ ସେଆଡ଼େ ବହୁତ ଗୁଡ଼େ ଅଛି, ଏମିତି ବୋରୱେଲ ଗୁଡ଼ା ଅଛି। ଲେକିନ୍ କିଛି କାମକେ ନାହିଁ, କାମ ସରିଲା ପରେ ଏମିତି ନି ପଡ଼ିଛି। ଆଉ ଏଇ ବୋରୱେଲରେ ନା ପାଣି ଦେଖାଯାଉଛି, ଏଇ ବୋରୱେଲଟା ଟିକେ ପମ୍ପା ହେଇଯାଇଛି, ତ ଦେଖାଯିବ କି ନାଇଁ କେଜାଣି, ଲେକିନ୍ ଭିଡ଼ିଓଟା ଫିର୍ ବି କରିକିନା ଦେଖେଇ ଦଉଛି। ଆଉ ଅନ୍ଧାର ଅନ୍ଧାର ଦେଖାଯାଇପାରେ ବୋଧେ। ତ ଦେଖିପାରୁଥିବେ, ଏ ମୋବାଇଲଟା କାଳେ ବାଳେ ପଡ଼ିଛି, ହେଲେ ଗଲା ବୋରୱେଲ ଏ ଭିତରେ ପାଣିକା ଦେଖାଯାଉଛି। ତ ଏଠାରେ ଦେଖାଯିବନି, ତ ସାଉଣ୍ଡଟା ଶୁଭାଯିବ। ପାଣି ଅଛି ଏଠି। ମାନେ ଆମର ଗାଁରେ ପାଣି ପାଇଁ ଅଭାବ ନାହିଁ। ମିଠା ପାଣି, ମିଠା ପାଣି। ଏଠି ଗୁଟେ ବୋରୱେଲ ଅଛି, ସେଠି ଗୁଟେ ବୋରୱେଲ ଅଛି, ସେଇ ଆଡ଼େ ଗୁଟେ ବୋରୱେଲ ଅଛି, ଢେର ସାରା ବୋରୱେଲ ଅଛି। ଆମର ଗାଁରେ ପାଣି ପିଇବା ପାଇଁ ଅଭାବ ନାହିଁ। ଆଉ କେତେ ଗୁଡ଼ା ଜାଗାରେ ତ ପାଣି ପିଇବା ପାଇଁ ବହୁତ ଅଭାବ ଥାଏ, ମାନେ ବୋରୱେଲ, କୂଅ ଏମିତି ପାଣି ଶୁଖି ଯାଇଥାଏ। ଲେକିନ୍ ଆମର ଗାଁଟା ଲେକିନ୍ ଭଲ୍ ଗାଁଟା, ସବୁ ଜାଗାରେ ପିଇବା ପାଇଁ ପାଣି ମିଳେ। ବୋରୱେଲ ଗା ତ ଢେର ଅଛି। ଯଦି ଗାଁ ସାହିରେ ପାଣି ଅଣ୍ଟି ଯାଲେ ବି ଇଆଡ଼େ ଜଙ୍ଗଲ ଅଛି ନା, ତ ଗଛ ଗୁଛା ଅଛି, ତ ଗଛ ତଳେ ନିହାତି ପାଣି ଥାଏ। ଯେଉଁଠି ଗଛ ଲାଗିଥିବା ସେଇଠି ପାଣି ଥିବା। ତ ସେଥିପାଇଁ ଆମର ଗାଁରେ ପାଣି ପିଇବା ପାଇଁ ଅଭାବ ନାହିଁ। ଆଉ ଯେଉଁମାନଙ୍କର ଗାଁରେ ପାଣି ପିଇବା ପାଇଁ ଅଭାବ ହେଇଗଲେ ଏଇ ବୋରୱେଲ ଗାରେ ଆସବ, ମୋଟର ଗୁଟେ ଲଗେଇଦେବ ଆଉ ପାଣି ପିଇବ ଆରାମସେ, ଟେନସନ୍ ନେବ ନାହିଁ ଖରା ସିଜନରେ। ଲେକିନ୍ ଆମର ଦାସିକା ଗାଁରେ ପାଣି ଅଭାବ ନାହିଁ, କହିଦଉଛେଁ। ତ ଛେଳି ବି ଚରଉଛେଁ, ଦେଖେଇ ଦଉଛେଁ ମୋର୍ ପଛେ ଆଡ଼େ ଛେଳିଗା ତ ଅଛି। ଆଉ କେତେ? ଦୁଇ, 3, 4, 4:30 ବାଜେ ଘରକୁ ଛେଳିଗାକୁ ମୁଁ ପହଞ୍ଚେଇ ଦେବି। ଯାର୍ ଯାର୍ ଛେଳି ଘରେ ଘରେ ଭିତରେଇ ଦେମେନ୍, ଆଉ ମୁଇଁ ଗାଧି ବୁଡ଼ିକିନା ଭିଡ଼ିଓ ଫିଡ଼ିଓ ଏଥର ପାଣି ପିଏଇବା ପାଇଁ ପୋଖରୀ ପାଖକୁ ଆଣିକିନା ଆସିଛି। ତ ଦେଖିପାରୁଥିବେ, ମୋର୍ ଛେଳିଗା ସବୁ ଏମିତି ଦୌଡ଼ୁଛନ୍ ପାଣି ପିଇବା ପାଇଁ। ବହୁତ ଖତରନାକ ଶୋଷ ହଉଥିବା ବୋଧେ ଆଉ। ତ ଟାଇମ୍ ବି ହେଇଯାଇଛି। ତ ପାଣି ଇନା ଦୁଇଥର, ଇନା ପିଇମେନ୍ ହେଲେ ଦୁଇଥର ହେଇଯିବା। ତ ଟିକେ ଡେରି ଏଗାରେ ଚରେଇବି। ତ 4:30ରେ ଛେଳିମାନଙ୍କୁ ଘରକୁ ଖେଦି ନେଇଯିବି। ତ ଦେଖିପାର, ଖେଦି ଗଲା, ଖେଦି ଗଲା। ବୁଲା ଶୀଘ୍ର। ହଁ। ପାଣି ପିଅ ଶୀଘ୍ର ଶୀଘ୍ର। ଖେଦି ବୁଲା, ମୁଇଁ ଏଠି ଚାଙ୍କି ଦଉଛି ମାଛ। ହଁ। ମୁଁ ଛେଳିମାନଙ୍କୁ ଘରକୁ ଖେଦି ନେଇଯାଉଛି। ତ ମୋର୍ ସାମ୍ନାର ପିଲାଟା କୁହେ କି ମେରମ କ, ମେରମ କ, ଏତେ ଜୋରେ ପାଟି କରେ, ମୁଇଁ ପଛେ ଆଡ଼େ ଅଛି। ତ ଛେଳିମାନଙ୍କୁ ଦେଖିପାରୁଥିବେ। ହଁ। ତ ଏବେ ଘରକୁ ଯାଉଛନ୍, ସନ୍ଧ୍ୟା ହେଇଗଲା। ତ ମୁଇଁ ବି ନା ଦେଇ ଦୁଆ ହେଇକିନା ଫ୍ରେଶ୍ ହେଇଯିବି, ଟିକେ ଗାଧିବି, ଟିକେ ସାବୁନ ଫାବୁନ ଲଗେଇବି। ତ ଇଆଡ଼େ ମୁଁ ଅଛି। ତ ଛେଳିମାନଙ୍କୁ ଏବେ ଖେଦି ନେଇ ଯାଉଛୁ। ପାଟି କର ବେ, ଜୋରସେ ପାଟି କର। ନାଇଁ ଶୁଭା ଯାଇ କେ? Once more. Once more. ତ ଆଜି ପାଇଁ ଏତ୍କିନି ବ୍ଲଗ୍ ଭିଡ଼ିଓ ଥିଲା। ତ କାଲି ମୋର୍ ଧାନ କାଟବାର ଅଛି, ତ କାଲିର ଭିଡ଼ିଓଟା ମୁଇଁ ବନେଇବି ଧାନ କାଟବାର। ତ ବାଏ ବାଏ, କାଲି ସକାଳେ ଦେଖା ହବା। ଏତ୍କିରେ ଭିଡ଼ିଓଟା ଏଣ୍ଡ କରିଦଉଛି।